ହାଏ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ତ ଗଲା ଭିଡ଼ିଓରେ ତ ଆପଣମାନେ ଦେଖିଥିଲେ, ମୁଇଁ ଭିଡ଼ିଓଟା ଏଣ୍ଡ କରିଥିଲି କଣ୍ଟାବାଞ୍ଜି ବନମାଲି ଜୁଏଲର୍ସ ଠାନେ। ତ ମୁଇଁ ଯେନ୍ଠାନୁ ଏଣ୍ଡ କରିଥିନି, ସେଠାନୁ ଭିଡ଼ିଓଟା ଷ୍ଟାର୍ଟ ଇଟା କରିଦେଉଛେଁ। ତ ଦେଖୁନ୍, ଇଟା ଆମେ ପଲେଇ ଆସ୍ଲୁନ ବନମାଲି ଜୁଏଲର୍ସ। ତ ପୁରା କେତେ ସାରା ପୁରା ଭିଡ଼୍ ହେଇଥିଲେ। ତ ଚାଲୁନ୍, ଦୁକାନ ଭିତରକେ ଯିମା। ତ ଦୁକାନ ଭିତରକେ ଆସ୍ଲା ପରେ କେତେ ଭିଡ଼୍ ଦେଖୁନ୍ ପୁରା ହେଇଛନ୍। ସୁନା ଯେତେ ରେଟ୍ ହଉଛେ ଯେନ୍କେ, ସୁନା ରେଟ୍ ପୁରା ବହୁତ ବଢ଼ିଗଲାନ, ତଥାପି କେତେ ସାରା ଦେଖୁନ୍ ଇଟା ଭିଡ଼୍ ହେଇଛେ, ସମସ୍ତେ ଇଟା କିଣି ଆସୁଛନ୍। ତ ଯେତେ ଭିଡ଼୍ ହେଇଥିଲେ ବି କିଣବାରଟା ଆଉ ଇଟା କରବେ କେଁ, ସମସ୍ତେ ଇଟା କିଣି ଆସିଛନ୍। ତ ଆମେ କିଣମୁ ବେଲାକେ କିନି ପୁରା କେନ୍ ଠାନେ ବି ଟିକେ ବି ଜାଗା ନି ଥି ଦେଖବାର୍ ଲାଗି। ତ ଆମେ ସେ ଜାଗାରେ କିନି ଟିକେ ଅଟକି ଦେଲୁ, ଆଉ ଟିକେ ଇଟା ପରେ ଦେଖମୁ ବଏଲୁ। ତ ସେତେବେଲେ ତକ୍ ମୁଇଁ ଇଟା ଭିଡ଼ିଓ ଟିକେ ବନଉଥିଲି। ତ ଆମର୍ ବାବୁକେ ବି ସାଙ୍ଗେ ନେଇକରି ଯାଇଥିଲି, ପ୍ରାଚୀ ତ ଯାଇନି, ସେ ଯାଇଥିଲା ସ୍କୁଲ। ତ ଆମର୍ ପ୍ରାଚୀ, ବାବୁକେ କିନି ଏନ୍ତା ଥଣ୍ଡା ଗୁଟେ କି ଫ୍ରୁଟି ଗୁଟା ଦେଇ ଦେଇଛ ଆଉ ମୋବାଇଲ ଧରେଇ ଦେଇଛ ବେଲେ ସେ ଚୁପଚାପ ପୁରା ଆରାମସେ ବସିଥିସି। ଦେଖୁନ୍, ଇଟା ଆମେ ଇଟା ଟିକେ ଭିଡ଼୍ କମଲା ପରେ ଇଟା ଆମେ ଦେଖେ କରାଲୁ ଯେ ଇଟା ଦେଖୁଥିଲୁ। ତ ଆମକୁ ଆନବାର୍ ଥିଲା ଇୟରିଙ୍ଗ ସାରେ, ଆରୁ ବେଲେ ମୁଇଁ ଆନବାର୍ ନି ଥି, ମୋର୍ ଜେଠେନ୍ ଆନବାର୍ ଥିଲା। ତ ସେମାନଙ୍କର୍ ସାଙ୍ଗେ ଇଟା ଆମେ ଯାଇଥିଲୁ। ତ ଇୟରିଙ୍ଗ ସାରେ ଆନଲୁ, ସେଟା ଥିଲା 11 ଗ୍ରାମର। ଆଉ ମୁଇଁ ଆନଲି ଇଟା ଲକେଟ୍ ଦୁଇଟା, ବେଲେ ମୋର୍ ଝିଆରୀର ମ୍ୟାରେଜ୍ ଥିଲା ତ ସେଥିର୍ ଲାଗି, ସରି, ମୋର୍ ଝିଆରୀର ମ୍ୟାରେଜ୍ କହୁଛେଁ, ମୋର୍ ଝିଆରୀର ତାକର୍ ପୁଅର ବାଲ୍ ପକାନି ଥିଲା ତ ସେଥିର୍ ଲାଗି ମୁଇଁ ଧରି ଆସିଥିଲି। ତ ଦେଖୁନ୍, ଇଟା ମୁଇଁ ରାସ୍ତାରେ ଆସ୍ଲା ବେଲେ ଆଉ କିଛି ଭିଡ଼ିଓ ନାଇଁ ବନେଇନ। ତ ବହୁତଟେ ଖରା ହଉଥିଲା, ସେଠାନେ ଆମେ ସମସ୍ତେ ଥଣ୍ଡା ପିଇଦେଲୁ। ଥଣ୍ଡା ଥୁଣ୍ଡି ପିଇ କରି ଇଟା ଘରକେ ଇଟା ରୋଲ୍ ଦୁଇଟା ଆନିଥିଲୁ। ତ ଛୁଆମାନେ ସେନେ ଥଣ୍ଡା ପିଇଲେ, ବାବୁ ଥଣ୍ଡା ପିଇଲା ଆଉ ଇଟା ଘରକେ ଇଟା ରୋଲ୍ ଧରି ଆସିଥିଲୁ। ତ ଆମର୍ ବାବୁ ଖାଉଛେ ଇଟା ଏଗ୍‌ର ରୋଲ୍, ଆରୁ ବୁଇକେ ଇଟା ଚିକେନ୍ ରୋଲ୍ ଦିଆ ହେଇଛେ। ସେ ଚିକେନ୍ ରୋଲ୍ ଖାଏମି କହେଲା ଯେ ସେଟାକେ ତାର୍ ବାପା ଇଟା ଚିକେନ୍ ରୋଲ୍ ଆନି ଦେଇଥିଲେ ଆର୍ ବାବୁକେ ଏଗ୍‌ର ରୋଲ୍ ଆନି ଦେଇ ଦେଇଥିଲେ। ଆମର୍ ବାବୁକେ ଦେଖୁନ୍, ପୁରା ଖାଇ ଦଉଛେ। ଆଉ କେନ୍ତା ଲାଗୁଛେ ରେ ବାବୁ ବେଲାକେ କିନି ବହୁତ ପୁରା ଟେଷ୍ଟି ଲାଗୁଛେ ବୋଲିକରି ଇଟା କହୁଥିଲା। ଇଟା ଥିଲା ନେକ୍ସଟ ଦିନର୍ ଭିଡ଼ିଓ। ହାଏ, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ତ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଯେ ମା ସମଲେଇଙ୍କ କୃପାରୁ ଭଲସେ ଥିବେ। ଆମେ ବି ବହୁତ ଭଲସେ ଅଛୁଁ। ତ ଦେଖୁନ୍, ଇଟା ଇହାଦେ ଆସିଥିଲେ ମୋର୍ ଭାଇ ଘରେ। ତ ସେମାନେ ବିହାଘର ଯାଉଛନ୍ ଇଟା ପଦମପୁର। ବେଲେ ମୁଇଁ ଆଉ ସେମାନକେ ଆସ୍ଲା ବେଲେ ଆଉ ଦେଖି ନି ପାରିଲିନ, ଏତେ ହରବର ହଉଥିଲି। ପଦମପୁର ଯିବାର୍ ଲାଗି ତ ପୁରା ବାହାରି ଗଲେନ। ତ ଆସ୍ଲା ବେଲେ ଆପଣମାନଙ୍କୁ ମୁଇଁ ଦେଖାମି ଆମର୍ ଦିବ୍ୟାଂଶୀକେ। ତ ସେମାନେ ଆସ୍ଲେ ଆଉ ଆମ ଘରେ ଇଟା 5-10 ମିନିଟ୍ ଅଟକିଲେ। କାଣା ଖାଉଛୁ ବେଟା? କଦଳୀ। ଆଉ ବିହାଘର ଗଲେନ। ଇଟା ଦେଖ, ମା ପଠେଇ ଦେଇଛେ ଇଟା। ଇଟା ମିଠା, ଇଟା ରାଜଭୋଗ ମିଠା ଆନି ଦେଇଥିଲା, ଇଟା କଦଲୀ। ଆଉ ବେଗ୍‌ରେ କାଣା କାଣା ମା ପଠେଇ ଦେଇଛେ, ଚାଲୁ ଦେଖାମି। ଇଟା କାଁ ବଡ଼ି? ଲିଆ ବଡ଼ି ବଟେ। ଭାଜି ଦେମି ତ, ଦିଦି ପଠେଇ ଦେଇଛେ। ଇଟା ଲିଆ ବଡ଼ି। ଇଟା କଖାର୍ ବଡ଼ି। ଇଟା କାଣା ଅଛେ ବେଗ୍‌ରେ? ଭଜା ବଡ଼ି। କେତେ ସାରା ଦେଖୁନ୍ ପଠେଇ ଦେଇଛେ ମା। ଇଟା ସାଇଡ଼୍‌ରେ ପକେଇଦେବେ, ଇଟା କଦଲୀ ଚୁକା। ରଖିଦେଇଥା। ଦେଖୁନ୍, ଇଟା ପୁରା ଗୋଟେ ଡବା ପଠେଇ ଦେଇଛେ। ଆରାମସେ ମନ୍ କଲେ କିନି ଆରାମସେ ଭାଜି ଦିଅ, ଖାଇଦିଅ। କି ବାବୁ ଇଟା ବିସ୍କୁଟ ରଖିଥିଲା ଆଜ୍ଞା। ଆଉ କାଣା ଇଟା ବେଗ୍‌ରେ ପଠେଇ ଦେଇଛେ? ହଁ, ଇଟା କେଁ ଦାଏଲ୍ ପଠେଇ ଦେଇଛେ ରେ ମା। କେଁ ଦାଏଲ୍ ଯେ ଇଟା? କୁଲୁଥ୍ ଦାଏଲ୍ ଏନ୍ତା ଲାଗୁଛେ। ଆଉ ଇଟା ଜରିରେ ଶୁଖା ଝୁରି। ଏ ବେଟା, ଏ ଡବା ମାନେ ଆନବୁ ତ, ଏଇଟା ମାନେ ସବୁ ଭରିଦେମା। ଆଉ ଏଇଟା ଦେଖ, ଆମର୍ ବୁଇର ଫେଭରେଟ୍ ଚାଉଲ୍ ବଡ଼ି, ନା ବେଟା? ଚାଉଲ୍ ବଡ଼ି ବି ଖାଏସି। ଖାଏସି ବେଟା? ବହୁତ ଖାଏସି। ଚାଉଲ୍ ବଡ଼ି ଦେଖୁନ୍ ଏଇଟା। ତ କେତେଟେ ପଠେଇ ଦେଇଛେ ପୁରା ଗୁଟେ ଜରି। ଏ ବେଟା, ଏଇଟା ଜାର୍ ମାନେ ଆନମାରେ ସବୁ। ଏ ଡବା ଥି ବି ଜାର୍ ମାନେ ଆନିକରି ସବୁ ଭରି ଦେମା। ଏଇଟା କଦଲୀ। ଏଇଟା କଦଲୀ। ହାଇ କରିଦେ ତ ଟିକେ। ଆଉ ଏଇଟା କାଣା? ଏଇଟା ମିଠା। ହାଇ କରିଦେ ତ ବେଟା। ତ ଭାଇ ଘରେ କିନି ପଦମପୁରରେ ବିହା ଆଟେଣ୍ଡ କରି କରି ପଲେଇ ଆସିଥିଲେ ନ ଇଟା। ତ ଟୁକେଲ୍ ବିହା ଥିଲା, ତ ସେମାନେ ରାତିରେ ଆଟେଣ୍ଡ କରି କରି ଇଟା ପଲେଇ ଆସିଲେ ନ ଘରକି। ଆମ ଘରେ ଅଧା ଘଣ୍ଟା ରହିଲେ ଆଉ ଇଟା ବାହାରି ପଡ଼ଲେ ନ ଯିବାର୍ ଲାଗି। ଆମର୍ ଦିବ୍ୟାଂଶୁକେ ଦେଖୁନ୍, କେତେ କ୍ୟୁଟ୍ ହେଇଛେ। ଆର୍ ଆମକୁ ଯିବାର୍ ଅଛେ, ଆମର୍ କଣ୍ଟାବାଞ୍ଜିରେ ମାଟିର ମହୋତ୍ସବ ହଉଛେ, ତ ସେଠାନକେ ଆସିଛନ୍ ଅର୍ଚ୍ଚନା ପାଢ଼ୀ, ଯେନ୍ଟା କି ସେ ମ୍ୟାଡ଼ମ୍, ଆପଣମାନେ ତ ସମସ୍ତେ ଅର୍ଚ୍ଚନା ମ୍ୟାଡ଼ମ୍କେ ଜାନିଥିବେ। ସେ ପୁରା ସୁପର ହିଟ୍, ତାଙ୍କର୍ ଗୀତମାନେ ବି ସବୁ ସୁପର ହିଟ୍। ତ ମ୍ୟାଡ଼ମ୍ ଯେନ୍ ଗୀତଟା ଗାଉଥିଲେ, ତ ସେ ଗୀତଟା କିନି ପୁରା, ସେ ଗୀତ କିନି ମୁଇଁ ଯଦି ଦେଇ ଦେଇଥିତି ବେଲେ କପିରାଇଟ୍ ପଲେଇ ଆସିଥିତା। ତ ମୁଇଁ ସାଉଣ୍ଡକେ କିନି ମ୍ୟୁଟ୍ କରବାର୍ ଲାଗି ପଡ଼ଲା। ତ ଦେଖୁନ୍, ଇଟା ଅର୍ଚ୍ଚନା ମ୍ୟାଡ଼ମ୍ ଆସ୍ଲା ବେଲେ କେତେ ସାରା ଭିଡ଼୍ ହେଇଛନ୍ ଦେଖୁନ୍ ପୁରା। ତ ହେନ୍ତା ବି ପୁରା ଆମକୁ 12 ବାଜି ଯାଇଥିଲାନ, ତ ସେଥିର୍ ଲାଗି ଆର୍ ଆମେ ବେଶୀ ଟାଇମ୍ ନି ରହିନ, ଆମେ ଘରକେ ଇଟା ପଲେଇ ଆସିଥିଲୁନ। କେତେ ସାରା ଭିଡ଼୍ ହେଇଛନ୍ ଦେଖୁନ୍। ଆର୍ ଷ୍ଟେଜ୍ ଉପରକେ ଗଲା ବେଲେ ଯେନ୍ ଗୀତଟେ ଗାଉଥିଲେ, ସେଟା କପିରାଇଟ୍ ଆସ୍ବା ବୋଲି ମୁଇଁ ସାଉଣ୍ଡକେ ଟିକେ ମ୍ୟୁଟ୍ କରିଦେଇଛେ। ତ ଆଜିର ବ୍ଲଗ୍ଟା ଆପଣମାନକେ ଭଲ୍ ଲାଗିଥିଲେ ଲାଇକ୍ଟେ କରବେ, ନୂଆ ଥିଲେ ସବସ୍କ୍ରାଇବ୍ଟେ ବି କରିଦେବେ। ତ ଦେଖା ହେମା ଆଉ ଗୁଟେ ନେକ୍ସଟ ଭିଡ଼ିଓରେ। ରହିଲି, ଜୟ ମା ସମଲେଇ।